ହ୍ୟାଲୋ, ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଜୟ ମା ସମଲେଇ। କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ଖୁସିନୁ ଥିବେ। ଆଉ ଆପଣମାନଙ୍କୁ ଜ୍ୟୋତି ସାଇ ବ୍ଲଗ୍‌କେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଯେନ୍‌ମାନେ ବି ନୂଆ ଅଛନ୍, ପୁରୁଣା ଅଛନ୍, ସମସ୍ତଙ୍କୁ, ଯେନ୍‌ମାନେ ସବସ୍କ୍ରାଇବ୍ କରିଛନ୍, ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରି ବି, ସମସ୍ତଙ୍କୁ ମୋର୍ ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଆଜିକା ଦିନ ହଉଛେ ସୋମବାର, ତ ଇଟା କିନି ମୁଇଁ ଚକେଲ୍ କରୁଛେଁ। ତ ଇଟା ଇ ବିରି ଆଉ ଚାଉଲ୍‌କେ ନେଇକେ ମୁଇଁ କାଏଲ୍‌କା ଇଟା ରାତିରେ ପିସେଇ ଦେଇକରି ରଖିଦେଇଥିଲି ଫ୍ରିଜ୍‌ନୁ। ଆଉ ଇଟା ସକାଲେ ଇଟା ନୁନ୍ ଟିକେ ଦେଇକରି ଚକେଲ୍ ବନଉଛେଁ। ତ ହେଟା ଗୁଟେ ଯୁଡ଼େ କିନି ଭଲ୍ ନାଇଁ ହେଲାନ ଚକେଲ୍‌ଟା। ପହେଲା ପହେଲା ଏନ୍ତା ହେସି କେଁ ହେସି, ଆଉ ଭଲ୍‌ସେ ନା ଉସ୍କେ। ତାର୍ ପରେ ଭଲ୍‌ସେ ଦେଖୁନ୍, ଗୋଲ୍ ଗୋଲ୍ କରି ପୁରା ବିଲକୁଲ୍ ବି ତାର୍ ମାନେ ନାଇଁ ଛିଡ଼ବାର୍ ଚକେଲ୍‌ଟା ମଝିନୁ, ଭଲ୍‌ସେ ପୁରା ହଉଛେ। ତ ଚକେଲ୍ ଥି ଖାଏବାର୍ ଲାଗି ଚଟନି ହେଟା ବନଉଛେଁ ମୁଇଁ। ଆଉ ମୁଇଁ ହେଟା ବନାମି ବୋଲୁଥିଲି ଯେ ସାଇର୍ ବାପା ଆସ୍ଲେ ଆଉ କହେଲେ କି, ତେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦଉଥିମି, ଜଲ୍ଦି ହେଇଯିବା ବୋଇଲେ। ତ ହେଟା ହେଟା ତାପରେ ହେଟା ଅଦା, ଲେସୁନ୍, ମିର୍ଚା ଆଉ ପାତଲ୍‌ଘଣ୍ଟା କରି କରି ଦେଇଦେଲି ବେଲେ ଗ୍ରାଇଣ୍ଡିଙ୍ଗ କରିଦେଲେ। ଆଉ ଇଆଡ଼େ ମୁଇଁ ଚକେଲ୍ ବନଉଛେଁ, ଆଉ ଇଆଡ଼େ ଚାହା ବି ବନେଇ ଦଉଛେଁ। ଆଉ ସବୁ ଚକେଲ୍ ମୋର୍ ହେଇଗଲା, ଇଟା ଲାଷ୍ଟରେ ଗୁଟେ ଚକେଲ୍‌ଟେ ଇଟା ବନାମୁ ଆମେ। ତ ସାଇର୍ ବାପା କହେଲେ କି ହେ ମାନେ ପିଠଉ ଯେନ୍ ଥରେ ଦେଇଛେଁ, ସେଥିର୍ ଉପରେ ବଏଲେ କିନି ପିଆଜ୍ ଟିକେ ଦେଇଦେଲେ ବହୁତ ବଢ଼ିଆ ଲାଗ୍‌ସି ବଏଲେ। ଆଉ ଏଟା ପିଆଜ୍ ଟିକେ କୁରକୁଟି କରି କାଟିଦେଲେ ତାପରେ, ଆଉ ହେଟା ଥରେ ମୁଇଁ ଏନ୍ତା ପିଠଉ ଦେଇଛେଁ, ତାର୍ ଉପରେ ପିଆଜ୍ ଟିକେ ଦେଇଦେଲେ, ତାର୍ ଉପରେ ଫେର୍ ଥରେ ମୁଇଁ ପିଠଉକେ ଦେଇଦେଲି, ତ ଚକେଲ୍‌ଟା ପୁରା ବହୁତ ବଢ଼ିଆ ଲାଗୁଥିଲା। ଆଉ ହେନ୍ତା କରି ଦେଖବେ ଦିନେ, ବହୁତ ବଢ଼ିଆ ଲାଗ୍‌ସି। ମଝିରେ ପିଆଜ୍ ଥିବା ଆଉ ଦୁହି ସାଇଡ୍ ଆଡ଼େ ମାନେ ପିଠଉ ଥିବା, ବହୁତ ବଢ଼ିଆ ଲାଗ୍‌ସି ଚକେଲ୍‌ଟା। ତ ମୋର୍ ଚକେଲ୍ ବନାବାର୍ ବି ସରଲା। ଆଉ ଇଆଡ଼େ ଦେଖୁନ୍, ସାଇକେ ଆଉ ସାଇର୍ ପାପାକେ ଇନୁ ଖେଲଉଛନ୍ ସାଇକେ। ତ ଏ ଚକେଲ୍ ବନାଲା ବେଲେ ସାଇ କିନି ଶୁଇଥିଲା, ତ ହେଥିର୍ ଲାଗି ସାଇର୍ ବାପା ବି ମୋର୍ ସାଙ୍ଗେ ଟିକେ ହେଲ୍ପ କରି ଲାଗୁଥିଲେ, ଲେକିନ୍ ସାଇ ଫେର୍ ଉଠି ପଡ଼ଲାନ ଦେଖୁନ୍। ଆଉ ଇଟା ନେଇକେ ମୋର୍ ଟ୍ରାଇପଡ଼୍‌କେ ଦେଖୁଛେ, ମାନେ ମୋର୍ କ୍ୟାମେରା ଷ୍ଟାଣ୍ଡକେ, ଆଉ ସେଟା ନେଇ ଆସ୍ମି ବୋଲି କହୁଛେ। ତ ମୁଇଁ ଫେର୍ କିଚେନ୍‌କେ ଇଟା ପଲେଇ ଆସ୍ଲି ଟିଫିନ୍ ବାଢ଼ବାର୍ ଲାଗି। ଆଉ ଚକେଲ୍, ଚଟନି ଆଉ ଚା ବହୁତ ବଢ଼ିଆ ଲାଗ୍‌ସି। ଚା ଟିକେ ହେଲେ ବହୁତ ବଢ଼ିଆ ଲାଗ୍‌ସି। ତ ଚାରେ କିନି ମୁଇଁ ତେଜପତର୍ ଟିକେ ପକେଇ ଦେଇଥିଲି, ତ ବହୁତ ଟେଷ୍ଟ ଲାଗୁଥିଲା। ମୁଇଁ ସବୁଦିନ କିନି ଚା ହେନ୍ତି ନା ବନେ, ଅଦା ଆଉ ଚା ପତି, ଚିନି ହେନ୍ତା କରି ବନାସି, କିନ୍ତୁ କେଭେ କେନ୍ତା ମତେ ଇଚ୍ଛା ହେସି, ମାନେ ତେଜପତର୍, ଗୁଟମରିଚ ହେଟା ମାନେ ବି ପକେଇ କରି ବନାସି, ବହୁତ ବଢ଼ିଆ ଲାଗ୍‌ସି ଚାଟା। ତ ଇଟା ସାଇକେ ଦେଖୁନ୍, ମୁଇଁ ଏଟା ମାନେ ଯେନ୍ ଭିଡ଼ିଓ କରିଥିଲି ନି କେଁ, ସେ ଷ୍ଟାଣ୍ଡକେ ଖାଲି ଦେଖୁଛେ ନ ସବୁବେଲି। ବେଲେ ହେଟା ତାହାକେ ଟିକେ ହେଟା ହେନ୍କେ ଆନ୍‌ଲି ପାଖ୍‌କେ, ଆଉ ସେ ଦେଖବା ବୋଲିକରି ସେ କିନି ହେଟା ଛୁଇଁମି ବୋଲି କହୁଥିସି। ତ ଦେଖୁନ୍, ସାଇ କେନ୍ତା ହଉଛେ ଧର୍ମି ବୋଲିକରି ଯେ। ଆଉ ତ ଟିଫିନ୍ ପତର୍ କରି କୁରା ଦେଲୁ, ସାଇର୍ ବାପା ଖାଇସାଇଲେ, ତାରପରେ ମୁଇଁ ଖାଇ ଖୁଆ ଦେଲି। ଆଉ ଏଇଟା କପଡ଼ା ପକେଇ ଦେଇଥିଲି ମେସିନ୍ ଥି, ଆଉ ଇଆଡ଼େ ଏଇଟା ଧୁଇ ଧୁଆ କରି ଏଇଟା ଶୁଖେଇ ଦଉଛେଁ। ଆଉ କପଡ଼ା କିନି ଶୁଖଉଛେଁ ମୁଇଁ ଏଇଟା ଇ ବାରଣ୍ଡାନୁ ଟିକେ, ଆମର୍ ଉପରର୍ ବାରଣ୍ଡାନୁ। ଆଉ ଖରା ତ ଏତେ କରୁଛେ ଯେ କପଡ଼ା ବି ମାନେ ଚିରି ଯିବା ଯେନ୍ତା ମାନେ ଖରା କରୁଛେ ଯେ। ଆଉ ହେଥିର୍ ଲାଗି ନେଇକେ ମୁଇଁ ହେଟା ଉପରକେ ମାନେ ଉପରର୍ ବାରଣ୍ଡାକେ ଏଇଟା ଆନି ଯାଇଛେଁ ମୋର୍ ଶୁଖାବାର୍ ଷ୍ଟାଣ୍ଡଟା। ତ ହେଟା ମୁଇଁ ଶୁଖେଇ ଶୁଖା କରି ପଲେଇ ଆସ୍ଲି। ଆଉ ଏଇଟା ମାନେ ସବୁ ଏଟା ଖୁରିଗିନା ଯେନ୍ ଥିଲା, ଏଟା ଚଉଁତି ଚଉଁତା ଦେଲି। ଆଉ ଆଏଜ୍ କା କିନି ଏଟା ଯେନ୍ ମସଲା ରଖ୍‌ସନ୍ ଡବାଟାକେ ବି ମୁଇଁ ମାଜିଦେଲି, ବହୁତ କେଚକେଚା ହେଇଥିଲା। ମୁଇଁ ଆଏଲା ଦିନୁ ଏଇଟା ସଫା ନାଇଁ କରିଥାଇନ, ବେଲେ ଏଇଟା ଭାବଲି ଯେ ମାଜି ମୁଜା ଟିକେ ଦେମି ବେଲେ ସଫା ହେଇଯିବା ବୋଲିକରି। ତ ଏଇଟା ମାଜିଦେଲି ଆଉ ପୁଛିଦେଲି ଭଲସେ, ଆଉ ସବୁକେ ଏଇଟା ଫେରି ରଖି ଦଉଛେଁ। ତ ମସଲା ଡବା ବି ମାନେ ଭଲ୍ ଦିଶୁଥିଲେ, ଭଲ୍ ଲାଗୁଥିଲେ ବହୁତ ବଢ଼ିଆ ଲାଗ୍‌ସି। ଆଉ କେଚକେଚା ହେଇଥିଲେ ଭଲ୍ ନା ଲାଗେ ପୁରା। ତ କାଁ କରବ, ଏଇଟା ମୁଇଁ ସଫା କରି ନା ପାରୁଥାଇନ। ତ ଆଜିକା ଏଇଟା ସବୁ ସଫା କରିଦେଲି, ଆଉ ମସଲା ମାନେ ବି ସବୁ ଡବାଟାକେ ଭରିଦେଲି। ତ ଇନୁ କିନି ଦେଖୁନ୍, ହଲ୍ଦିଟା ମୁଇଁ ପ୍ୟାକେଟେ ଆନିଥିଲି ଦୁକାନୁ ଯେ ନିକେ, ହଲ୍ଦିଟା ମୋର୍ ମାନେ ମସଲା ଡବାଟାକେ ଯେତେ ଧରଲା ଧରଲା, ବାକିଟା ଅଘଲି ଗଲା। ବେଲେ ମୁଇଁ ଯେନ୍ଟା ବି ହେନ୍ତା ଅଘଲି ଯାଏସି ନେଇକେଁ, ମୁଇଁ ହେନ୍ତା ଚକୁ ଟିକେ ଗରମ୍ କରିଦେସି, ଆଉ ଯେନ୍ ଆଡ଼େ ମୁଇଁ ଫାଡ଼ିଥିସି ଜରିର, ସେ ସାଇଡ଼୍ ଆଡ଼େ ଟିକେ ଦବେଇ ଦେସି। ତ ଏଇଟା କିନି ଆଉ ନାଇଁ ପଡ଼େ ହଲ୍ଦିଟା ଦେଖୁନ୍, ଆଉ ଏଟାକେ ମୁଇଁ ଫ୍ରିଜ୍‌ନୁ ରଖିଦେମି। ଆଉ ଏଇଟା ଦେଖୁନ୍, ପନିପରିବା ଗୁଡ଼ା ତ ଆନିଥିଲି। ଆଉ ଏଇଟା ଦେଖୁନ୍, ଆଜକା ଆମର୍ ଗାଁକେ କିନି ଲେତ୍ତି ବିକି ଆନିଥିଲେ। ତ ଏଇଟା ସାଇର ବାପା ଲେତ୍ତି ଘିନଛନ୍। ତ ଏଇଟା ମାନେ ସବୁ ଧୁଇ ଧୁଆ କରି ରଖିଦେଇଥିଲି, ଆଉ ଇହାଚିନି ଏଇଟା ସବୁକେ ଫ୍ରିଜ୍ ଭିତରେ ରଖି ଦଉଛେଁ। ଆଉ ଆଉ ଇଆଡ଼େ ନେଇକେ ଏଇଟା ମିର୍ଚା ଗୁଡ଼ା ଆଦୁ ଆନିଥିଲି ଦୁକାନୁ, ଏଇଟା ଧୁଇ ଧୁଆ ଦେଇଥିଲି ଏଇଟା ବି। ଆଉ ଏଥିର ଢେଣ୍ଟି ମାନେ ଏଇଟା ଅଲଗେଇ ଦଉଛେଁ, ଆଉ ନେଇକେ ଡବା ଗୁଟେଟାକେ ଏଟା ମାନେ ପେପର୍ ଗୁଟେ ପକେଇଦେମି, ଆଉ ମିର୍ଚାକେ ରଖିଦେମି ବେଲେ ନେଇକେ ଜହ ଦିନ୍ ବି ଯିବା। ଆଉ ଢେଣ୍ଟି ସହିତ ରଖଲେ ନେଇକେ ମିର୍ଚାଟା କୁହି ଯାଏସି, ଭଲ୍ ନା ହୁଏ ଟିକେ ଫ୍ରିଜ୍ ନୁ ରଖଲେ ବି। ତ ଏନ୍ତାକୁ ଯଦି ରଖବେ ବେଲେ କିନି ବଢ଼ିଆ ସେ ପୁରା ମାନେ ବନେଇ ଦିନ ପଲେଇ ଯାଏସି। ଆଉ ଇନୁ ଦେଖୁନ୍, ଦୁଇପହରର୍ ଖାନାର୍ ଲାଗି ମୁଇଁ ବନାମି ଇଟା ଦହି ଭେଣି ଆଲୁର ସବଜିଟେ। ତ ଇଟା ଆଲୁକେ ଛାଞ୍ଚିଦେଲି, ଆଉ ଇଟାକେ ଏନ୍ତା ମାନେ ଦୁଇ ଫାଲ୍ କରି କରି ଏନ୍ତା କରି କାଟି ଦଉଛେଁ। ତ ଆଉ ଭେଣିକେ ବି ଏନ୍ତା ଦୁଇ ଦୁଇ ଖଣ୍ଡ, ତିନ୍ ତିନ୍ ଖଣ୍ଡ କରି କରି ଏନ୍ତା ହିସାବେ ଟିକେ ମିଡ଼ିୟମ୍ ସାଇଜ୍‌ର ଲମ୍ବା କରି କରି ଏନ୍ତା କରି କାଟି ଦଉଛେଁ। ଆଉ ଭେଣିକେ କିନି ମୁଇଁ ଏଟାକେ ଭାଜି ଦେମି ପୁରା ଟିକେ ଭଲ୍‌ସେ ଲାଲ୍ ଲାଲ୍ ହେବାର୍ ତକର୍। ଆଉ ଆଲୁକେ ଟିକେ ମୁଇଁ ସିଝେଇ ଦେମି। ଆଉ ଆଲୁକେ ବି ଆପଣମାନେ ଚାହେଲେ ନେଇକେ ମାନେ ଭାଜି ପାରବେ ତେଲେ, ଆଉ ନାହେଲେ ଛାନି ବି ପାରବେ, ଲେକିନ୍ ମୁଇଁ କିନି ଦୁଇଟା କେତେ ଛାନିମି ବୋଲିକରି କହେଲି। ଆଉ ଏଟା ଭେଣିକେ ନେଇକେ ପହେଲା ମୁଇଁ ଏଟା ଭଲ୍‌ସେ ତେଲ୍ ଟିକେ ଜହ ଟିକେ ଦେଇକରି ପୁରା ମାନେ ତେଲ୍‌ରେ ବୁଡ଼ବାର୍ ତକର୍ ଭେଣିକେ ହେନ୍ତା ଦେଇ ଦେଇଛେଁ ତେଲ୍। ଆଉ ଦେଖୁନ୍, ଭେଣିଟା ପୁରା ମୋର୍ ଟିକେ ଟିକେ ହେଇ ବସଲାନ, ଇଆଡ଼େ ଆଲୁଟାକେ ବି ମୁଇଁ ସିଝେଇ ଦେଇଛେଁ। ଆଉ ଏଥିରେ ମୁଇଁ ଦେବାର୍ ଲାଗି ନେଇକେ ପିଆଜ୍ ଯୁଡ଼େ ମାନେ ଚପ୍ କରିଦେମି, ଆଉ ଟମାଟର୍ ଚପ୍ କରିଦେମି। ତ ଏଇଟା ମୋର୍ ହେଇଗଲା ଭେଣି, ଲାଲ୍ ଲାଲ୍ ହେଇଗଲା ପୁରା। ଦେଖୁନ୍, ମୁଇଁ ତାକେ ଉଲଚି ଦେଲି। ଆଉ ଇଆଡ଼େ ମୋର୍ ମାନେ ପିଆଜଟା ବି ଚପ୍ ହେଇଗଲା। ତ ମୁଇଁ ସେହି ତେଲ୍‌ରେ ଏକା ଦେଇଦେଲି ଜିରା ଟିକେ, ଆଉ ମାନେ ଗୁଟେ ଗ୍ରୀନ୍ କଲର୍ ଆଉ ଗୁଟେ ରେଡ୍ କଲର୍‌ର କଞ୍ଚା ମିର୍ଚାକେ ଦୁଇ ଦୁଇ ଫାଲ୍ କରିକରି ଏନ୍ତା ଦେଇଦେଲି। ଆଉ ତାର୍ ଉପରେ ପିଆଜକେ ଦେଇଦେଲି। ଆଉ ଏଥିରେ ନେଇକେ ତେଲେ ଟିକେ ମୁଇଁ ମାନେ ପିଆଜ ନା ଦେବାର୍ ଆଗୁନୁ ମୁଇଁ ଟିକେ ଦେଇଦେଲି ଏଥିରେ ମାନେ ଟିକେ ରେଡ୍ ଚିଲି ପାଉଡର୍, ଯେନ୍ଥିର୍ କି କଲର୍‌ଟା ବଢ଼ିଆ ଆସ୍ବା ବୋଲିକରି। ତ ଏଟା ଦେଖୁନ୍, ହେଇଗଲା, ମାନେ ପିଆଜଟା ଟିକେ ଲାଲ୍ ହେଇଗଲା। ଆଉ ସେଥିରେ ମୁଇଁ ଟମାଟର୍‌କେ ବି ଚପ୍ କରି କରି ଦେଇଦେଲି, ଯୁଡ଼େ ପିଆଜ, ଯୁଡ଼େ ଟମାଟର୍। ଆଉ ତାର୍ ଉପରେ ମୁଇଁ ଦେଇଦେଲି ମାନେ ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, ହେଟା ଯେନ୍ଟା ବି ଥିଲା, ମାନେ ଗରମ ମସଲା, ମିଟ୍ ମସଲା ପାଉଡର୍, ଏସବୁ ଯାହା ବି ଥିଲା ମୋର୍ ପାଖେ, ମୁଇଁ ସେଟା ମାନେ ଦେଇଦେଲି। ଆଉ ପାଏନ୍ ଟିକେ ଦେଇକରି ତାହାକେ ମିଶେଇଦେଲି। ଆଉ ସେଟା ହେଇସାରିଲା ପରେ ତାହାକେ ମୁଇଁ ବନ୍ଦ କରିଦେଲି। ଆଉ ବନ୍ଦ ହେଇସାରିଲା ପରେ ଟିକେ ଥଣ୍ଡା ହେଇଗଲା କି ସେଥିରେ ମୁଇଁ ଦହି ଗିନେ ଦେଇଦେଲି। ବେଶୀ ଖଟା ଦହି ଦେଲେ ନିକେ ମାନେ ଆମର୍ ତୁନ୍‌ଟା ନିକେ ପୁରା ମାନେ ଖଟା ହେଇଯିବା। ତ ହେଥିଲାଗି ଆପଣମାନେ ଟିକେ ଦେଖିକରି ଦହିଟା ଦେବେ। ତ ଦହି ଦେଇ ସାରିଲା ପରେ ଭଲସେ ମୁଇଁ ତାହାକେ ମିଶେଇଦେଲି। ତାରପରେ ମୁଇଁ ଗ୍ୟାସଟାକେ ଅନ୍ କଲି ଆଉ ସ୍ଲୋରେ ତାହାକେ ଟିକେ ଫୁଟବାର୍‌କେ ଦେଲି। ଆଉ ତାରପରେ ଏଟା ଟିକେ ଫୁଟିଗଲା ପରେ ପାଏନ୍ ଟିକେ ଦେଇକରି ସେଥି ମୁଇଁ ଦେଇଦେଲି ଆଲୁ ଆଉ ଭେଣ୍ଡିକେ, ଆଉ ସେଥିର୍ ଉପରେ ମୁଇଁ ଦେଇଦେଲି ନୁନ୍, ଆଉ ଫେର୍ ଥରେ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର୍ ଟିକେ ଦେଇଦେଲି। ତ ଦେଖୁନ୍, ଏଇଟା କେନ୍ତା ମୋର୍ ମାନେ ଦହି ଆଲୁ ଭେଣ୍ଡିଟା ହେଇଗଲାନ। ଆଉ ପ୍ଲିଜ୍ କେନ୍ତା ଲାଗଲା ଯେ କମେଣ୍ଟ ନୁ ବତାବେ ମୋର୍ ଦହି ଆଲୁ ଭେଣ୍ଡିର ସବଜିଟା। ଆଉ ଘରେ ପ୍ଲିଜ୍ ଆପଣମାନେ ବି ଚେଷ୍ଟା କରବେ ବନାବାର୍ ଲାଗି। ଆଉ ହେନ୍ତି ତ ଆଲୁ ବି ଆମର୍ ଘରେ ଥିସି, ଭେଣ୍ଡି ବି ଥିସି, ଆଉ ପିଆଜ ଟମାଟର୍ ହିଁ ଖାଲି ହେଥି ଲାଗ୍ବା, ଆଉ ଦହି ଟିକେ ମେନ୍, ଆଉ କିଛି ବି ନାଇଁ ଲାଗେ। ହଁ, ମୁଇଁ କହେବାର୍ ଲାଗି ଭୁଲିଗଲି, ସରି। ଆଉ ଏଟା ହେଲା ପାଖ୍ ପାଖ୍ ତାର୍ ଉପରେ ମୁଇଁ ଦେଇଦେଲି କସ୍ତୁରୀ ମେଥି ଟିକେ, ଯେନ୍ଥିର୍ ଲାଗି ଟେଷ୍ଟଟା ଆଉ ଟିକେ ବଢ଼ିଆ ଆସ୍ବା ବୋଲି। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍‌ଟା ମୁଇଁ ଇନୁ ଏଣ୍ଡ କରୁଛେଁ। ତ ଆଶା କରୁଛେଁ ଆପଣମାନଙ୍କୁ ଆଜିର ବ୍ଲଗ୍‌ଟା ଭଲ୍ ଲାଗିଥିବା। ଭଲ୍ ଲାଗିଥିବା ବେଲେ ଲାଇକ୍‌ଟେ କରବେ, କମେଣ୍ଟଟେ କରବେ, କିଛି ଭୁଲ୍ ହେଇଥିବା ବେଲେ କ୍ଷମା କରବେ। ତ ଫ୍ରେଣ୍ଡସ୍, ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍‌କେ ଦବେଇ ଦେବେ, ଯେନ୍ଥି ଦ୍ୱାରା କି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍‌ଟା ଆପଣମାନଙ୍କର ପାଖକେ ଜଲ୍ଦି ଜଲ୍ଦି ମିଲିଯିବା। ତ ଫ୍ରେଣ୍ଡସ୍, ରହୁଛେଁ, ଟାଟା, ଫିର୍ ମିଲମା ଆଉ ଗୁଟେ।